ତ ଫ୍ରେଣ୍ଡ, ଆଜି ଆମେ ଆଉ ଗୁଟେ ନୂଆ ଜାଗା ଆସିଛୁଁ, ଯେନ୍ଟା କି ବରଗଡ଼ ଜିଲ୍ଲାର ପାଇକମାଲ ବ୍ଲକରୁ 7 କିଲୋମିଟର ଦୂରେ ଅଛେ ମନଭଙ୍ଗ ଡ୍ୟାମ୍। ତ ଫ୍ରେଣ୍ଡ, ଇଟା ଗୁଟେ ପିକନିକ ସ୍ପଟ ବି ଏ, ଆଉ ଇ ଜାଗାରେ ମଗଶିର ପୁନି ଦିନ ମା ଦୁର୍ଗେଇ ଯାତ୍ରା ହେସି। ତ ଆଜି ତ ହେନ୍ତା କିଛି ଯାତ୍ରା ନି ହେବାର୍, କିନ୍ତୁ ଇ ଜାଗାର ଲୋକେସନ କେନ୍ତା ଅଛେ, ଡ୍ୟାମ୍ କାଣା ଅଛେ, ଇଟା ବୁଲି କରି ଦେଖମା। ତାର ବାହାରେ ମୋର୍ ବ୍ୟାକ୍ ସାଇଡ୍ ଯେନ୍ ଦେଖୁଛନ୍, ବାଉଁଶ ତିଆରି ଘରଟେ ଅଛେ, କେତେ ସୁନ୍ଦର ଲାଗୁଛେ, ଆପଣ ମାନେ ଦେଖୁନ୍। ଯେନ୍ ବାଉଁଶ ତିଆରି ଘରଟା ଅଛେ, ଏଟା କେତେ ସୁନ୍ଦର ବଢିଆ ଲାଗୁଛେ ଦେଖୁନ୍। ଯେନ୍ଟା ଆମେ ବାହାର ଦେଶେ ଏନ୍ତା ଘର ମାନେ ଦେଖିଥିସୁଁ, କିନ୍ତୁ ଆମର ଏଟା ବରଗଡ଼ ଜିଲ୍ଲା ପାଇକମାଲ ବୋଲି ଯେନ୍ ମନଭଙ୍ଗ ଡ୍ୟାମଟା ଅଛେ, ଇ ଜାଗାରେ ବହୁତ ବଢିଆ ଲାଗୁଛେ। ଆଉ ବହୁତ ଛତିଶଗଡ଼, ଓଡ଼ିଶା, ଏନ୍ତା ବହୁତ ଇନ ଟୁରିଜିମ ପ୍ଲେସ ହେ ବୋଲିକରି ବହୁତ ଟୁରିଷ୍ଟର ମାନେ ଇ ଜାଗାକେ ଭିଜିଟ କରସନ୍ ଆଉ ଦେଖସନ୍। ଏନ୍ତା ହିସାବେ ଫିଲ୍ ହଉଛେ ଇନ କି ଯେନ୍ତା କି ଫରେନ୍ ନିକେ ପଲେଇଛୁଁ। ଆପଣ ମାନେ କାରିଗରୀ ଦେଖି ପାରୁଥିବେ କି କେନ୍ତା ହିସାବେ ଡିଜାଇନ ରେ ସଜା ହେଇଛେ, ବାଉଁଶ ତିଆରି ଘର ବୋଲି ଯେନ୍ତା କି ପୁରା ମନ୍ କେ ପୁରା ଛୁଇଁ ନଉଛେ। ଆପଣ ମାନେ ଭିଡିଓ ଦେଖିଲେ ବି ଜାନି ନାଇଁ ପାରନ୍। ଆପଣ ମାନେ ଯେତେବେଲେ ଆପଣ ମାନେ ଇ ଜାଗାକେ ପହଞ୍ଚିବେ, ସେତେବେଲେ ଯାଇ ଇ ସୌନ୍ଦର୍ଯ୍ୟ କେ ଆପଣ ମାନେ ଉପଭୋଗ କରିପାରବେ। ଆଉ ଏଇଟା ଗୁଟେ ବହୁତ ପୁରା ନ୍ୟାଚୁରାଲ ପ୍ଲେସ ହେ, ପ୍ରାକୃତିକ ସୌନ୍ଦର୍ଯ୍ୟ, ଗଛ ଲତା ଭରି କରି ଆଗକେ ବହୁତ ବଢିଆ ଡ୍ୟାମ ଟେ ବି ଅଛି। ଯେବେ ବି ଆପଣ ଇ ଜାଗାକେ ଆସୁଛନ୍ ତ ବୁଲି କରି ଯିବେ, ଭଲ ଲାଗୁଛେ ଜାଗାଟା। ଗଛ ଲତାରେ ପରିପୂର୍ଣ୍ଣ ଏହି ପରିବେଶଟା କେନ୍ତା ଲାଗୁଛେ ଆପଣ ମାନେ ଚାଲୁନ୍ ଆଗକେ ଦେଖମା। ଆଗକେ ଦେଖମା। ଡ୍ୟାମ ରେ ଦେଖମା, ଚାଲୁନ୍। ତ ଫ୍ରେଣ୍ଡ, ଦେଖି ପାରୁଥିବେ କେଡେ ସୁନ୍ଦର ଇନ ବିରାଟ ଇନ ଜଙ୍ଗଲ ଟେ ଅଛେ। ଆଗକେ ଦେଖୁନ୍, ଇଆଡେ ଇତାର ଆଗାଡେ ରାସ୍ତା ଯାଇଛେ, ମା ଦୁର୍ଘେଇ ଯେନ୍ ଅଛନ୍ ଉପରେ ଦେବୀଟା। ଆପଣ ମାନେ ଯେନ୍ ଦେଖୁଛନ୍, ଇ ସାଇଡ୍ କେ ଗୁଟେ ଡଙ୍ଗର ଅଛେ, ଇ ସାଇଡ୍ କେ ଗୁଟେ ଡଙ୍ଗର ଅଛେ, ମଝି ଯେନ୍ ରାସ୍ତା ଅଛେ, ସେଇନ ସେ ମା ଦୁର୍ଗେଇ ଖୋଲଙ୍କର ସେନ ବାସସ୍ଥାନ ଅଛେ। ବାସସ୍ଥାନ ଅଛେ ଆଉ ସେ ଜାଗାରେ ମା ଦୁର୍ଘେଇ ଦେବୀଟା ସେନ ପୂଜା ପାଉଛନ୍। ତ ଫ୍ରେଣ୍ଡ, ଆମେ ଏବେ ତ ସେ ଜାଗାରେ ପୂଜା ନି ହେବାର୍ ବେଲେ ନି ଯିବାର୍, ଆପଣଙ୍କୁ ବାହାରୁ ଦେଖାଉଛୁଁ। ଯେତେବେଲେ ମଗଶିର ମା ଦୁର୍ଘେଇ ଯାତ୍ରା ହେବା, ନେକ୍ସଟ ଟାଇମ ଆମେ ଆସମୁ, ଆପଣ ମାନଙ୍କୁ ଦେଖମା। ଫେର୍ ବି ଜାଗାଟା କେନ୍ତା ଭଲ ଲାଗୁଛେ, ଆଜିର ଭିଡିଓରେ ବୁଲିକରି ଦେଖମା। ତ ପହେଲା ପଲେଇ ଯାଉଁ, ଆମେ ଡ୍ୟାମ୍ କେ ଦେଖିକରି ଆସମା। ତାପରେ ଫିର୍ ଏନ୍ତା ସେ ଡୁଙ୍ଗରି ଡୁଙ୍ଗରି ସେମିତି। ତାପରେ ଏଇଟା ଯୁଡ଼େ ନା ସବୁ ଗାଁ ଗହଳି ସବୁ ଦିଶୁଥିବା। ହଁ, ଏଇ ଯୁଡ଼େ, ଏଇଟା ଡଙ୍ଗର ଏଇଟା, ଏଇ ଯୁଡ଼େ। ହଁ, ତାପରେ ଏଇଟା ହଉଛି, ଏ 3 ନମ୍ବରଟା। ତ ଫ୍ରେଣ୍ଡ, ଆମେ ଏଇଟା ମନଭଙ୍ଗ ଡ୍ୟାମ୍ ରେ ଏବେ ଅଛୁଁ। ଏଇଟା ଯେନ୍ ଏ ଡ୍ୟାମ୍ ଅଛେ ତାର ଉପରେ, ଆଉ ଏଇଟା ବୁଲିକରି ଆପଣମାନଙ୍କୁ ଦେଖାବାର ଚେଷ୍ଟା କରୁଛୁଁ। ଆପଣ ଯଦି କେଭେ ବି ଇ ଜାଗାକେ ଆସୁଛନ୍, ତ ଏଇଟା ମଗଶିର ପୁନି ଦିନ ଇନ ମା ଦୁର୍ଘେଇ ଦେବୀଙ୍କର ଇନ ପୂଜା ଅର୍ଚ୍ଚନା ହଉଛେ। ତ ସେ ସମିଆକେ ଆସଲେ ଇନ ହଜାର ହଜାର ଭକ୍ତ ଗଣ ଇ ଜାଗାରେ ଆଏସନ୍ ଆଉ ଇ ଡଙ୍ଗରର ଉପରକେ ଚଢ଼ିକରି ମା ଦୁର୍ଘେଇ ଦେବୀକେ ଇନ ପୂଜା କରସନ୍। ଫେର୍ ବି ଜାଗା ବହୁତ ଭଲ ଲାଗୁଛେ ଫ୍ରେଣ୍ଡ। ଇ ଜାଗାକେ ଦିନେ ଭିଜିଟ କରବାର ଆପଣ ମାନେ ଚେଷ୍ଟା କରୁନ୍। ପାଇକମାଲ ଆସିଛନ୍ ବେଲେ ପାଇକମାଲରୁ ମାତ୍ର 7 କିଲୋମିଟର ଦୁରିଆରେ ଅଛେ ମନଭଙ୍ଗ ଡ୍ୟାମ୍। ଆପଣ ମାନେ ସୁନିଶ୍ଚିତ ଆସବାର୍ କେ ଚେଷ୍ଟା କରବେ ଆଉ ଏଇ ଜାଗାକେ ଉପଭୋଗ କରବାର୍ ଲାଗି ଚେଷ୍ଟା କରବେ। ଏଟା ହଉଛେ ଫ୍ରେଣ୍ଡ ମନଭଙ୍ଗ ଡ୍ୟାମ୍। ପ୍ରାକୃତିକ ସୌନ୍ଦର୍ଯ୍ୟ ଭରା, କେତେ ସୁନ୍ଦର ଲାଗୁଛେ ଜାଗାଟା। କେଭେ ଆପଣ ଯଦି ଫ୍ରି ଅଛନ୍, ଛୁଟି ଅଛେ ଆପଣଙ୍କର, ଯଦି ଆପଣ ପିକନିକ ଯିବାର୍ ଲାଗି ଚାହୁଁଛନ୍ ବେଲେ ଏଇ ଜାଗାକେ ଆସବେ। ବହୁତ ଭଲ ଲାଗୁଛେ ଜାଗାଟା। ଆଉ ଏଇନ ଗୁଟେ ଡ୍ୟାମ୍ କେ ଦେଖବାର୍ ଲାଗି ବନା ହେଇଛେ। ଦେଖୁନ୍। ଯଦି ଲାଇଫ ରେ ଶାନ୍ତି ଚାହୁଁଛନ୍ ବେଲେ ଏନ୍ତା ଗୁଟେ ପ୍ରାକୃତିକ ସୌନ୍ଦର୍ଯ୍ୟ ଜାଗାକେ ଆପଣ ମାନେ ଭିଜିଟ କରୁନ୍। ଏଟା ଆପଣ ମାନେ ଦେଖୁଛନ୍ ମନଭଙ୍ଗ ଡ୍ୟାମ୍ ର ଚିତ୍ର। ଇନ ଅନେକ ଆଲବମ୍ ଗୀତ ହେଲା, ବହୁତ କିଛି ଜାଗାରେ ସୁଟିଂ ହେଇଛେ, ସମ୍ବଲପୁରୀ ସୁଟିଂ ମାନେ ବି ହେଇଛେ, ସମ୍ବଲପୁରୀ କମେଡି ନୁ ନେଇକରି ଏ ମାନେ। ଇନ ପାଣି ବି ବହୁତ ଅଛେ ଫ୍ରେଣ୍ଡ। ଦେଖୁନ୍, ତଲେ ଝୁରି ମାନେ ବି ଅଛେ। ଫ୍ରେଣ୍ଡ, ଆମେ ଅଛୁ ଇଟା ସେ ଡ୍ୟାମର ଯେନ୍ ଇଏ ଅଛେ ଭିତରେ। ବହୁତ ବଢିଆ ଲାଗୁଛେ ଜାଗାଟା, ଆପଣ ମାନେ ଦେଖୁଥିବେ। ବହୁତ ପ୍ରାକୃତିକ ସୌନ୍ଦର୍ଯ୍ୟ ଭରା ଜାଗାଟା ଅଛେ। ଆଉ ଇନ ଯେ ଝାର ଜଙ୍ଗଲଟା ଏତେ ବଢିଆ ଲାଗୁଛେ ଯେ ନି କହନ ଫ୍ରେଣ୍ଡ। ତ ଫ୍ରେଣ୍ଡ, ଆପଣ ମାନେ ଆଜି ଦେଖୁଥିଲେ ମନଭଙ୍ଗ ଡ୍ୟାମର ଚିତ୍ର, ଯେନ୍ଟା କି ବରଗଡ଼ ଜିଲ୍ଲା ପାଇକମାଲ ବ୍ଲକରୁ 7 କିଲୋମିଟର ଆଗକେ ଅଛେ ମନଭଙ୍ଗ ଡ୍ୟାମ। ଆଜିର ଭିଡିଓଟା ଆପଣ ମାନେ ଦେଖୁଥିଲେ। ତ ଏଇଟା ଗୁଟେ ବହୁତ ପ୍ରାକୃତିକ ଜାଗା ଏ, ଆଉ ଟୁରିଜିମ ପ୍ଲେସ ଏ। ଆଉ ଏଇଟା ଗୁଟେ ମଗଶିର ପୁନି ଦିନ ଇନ ମା ଦୁର୍ଗେଇ ଯାତ୍ରାଟେ ହେସି, ସେଟା ସେ ସମୟ କି ଆହୁରି ହଜାର ହଜାର ଇନ ଭକ୍ତଗଣ ଆଏସନ୍। ତ କେଭେ ଯଦି ସମୟ ପାଉଛନ୍, ଇ ଜାଗା ଆପଣ ଫ୍ରି ଅଛନ୍ ବେଲେ ଇ ଜାଗାକେ ଥରେ ଭିଜିଟ କରୁନ୍, ବହୁତ ଭଲ୍ ଜାଗାଟିଏ। ଆମର୍ ଭିଡିଓକେ ଲାଇକ୍, ସେୟାର, ସବସ୍କ୍ରାଇବ କରବ ଆଉ କମେଣ୍ଟ କରବ ଯେ ଆମେ ଆଉ କେନ୍ତା କେନ୍ତା ଜାଗାକେ ଯିମୁ ଯେ ବତାବ। ତ ଭାଇ ଯେନ୍ତା କହେଲେ କି ଏନ୍ତା ଆହୁରି ଆମେ ନୂଆ ନୂଆ ଜାଗାକେ ଭିଜିଟ କରିକି ଆପଣଙ୍କୁ ଦେଖାବାର୍ ଲାଗି ଚେଷ୍ଟା କରମୁ। ଆମର୍ ଭିଡିଓ ଯଦି ଆପଣମାନଙ୍କୁ ଭଲ୍ ଲାଗୁଛେ ବେଲେ ଗୁଟେ ଲାଇକ୍, ସେୟାର, କମେଣ୍ଟ ଆଉ ଆମର୍ ଚ୍ୟାନେଲକେ ସବସ୍କ୍ରାଇବ କରବେ। ଆଉ ଆପଣଙ୍କୁ ଦେଖାବାର୍ ଲାଗି ସବୁବେଲେ ନୂଆ ନୂଆ ଜାଗା ଆମେ ଚେଷ୍ଟା କରମୁ।